ହ୍ୟାଲୋ ଫ୍ରେଣ୍ଡସ୍ ଆଉ ଗୁଡ୍ ଇଭିନିଂ। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆଜକା ଗୁଟେ ସରପ୍ରାଇଜ ଅଛେ ଆପଣମାନଙ୍କର ଲାଗି, ଯେନ୍ଟା କି ମୁଇଁ ବହୁତ ଜଲଦି ଦେଖାମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇହାଦେ ଟାଇମ୍ ହଉଛି, ଗୁଡ୍ ଇଭିନିଂ ତ ନୁହେଁ, ଲେକିନ୍ ମୁଇଁ ଭଏସ୍ ଓଭର ଗୁଡ୍ ଇଭିନିଂରେ ଦଉଛେଁ, ତ ସେଥିଲାଗି ବୋଲିକିରି ମୁଇଁ ଗୁଡ୍ ଇଭିନିଂ କହୁଛେଁ। ଆଉ ଇଟା ଦେଖୁନ୍, ଦିଦିମାନେ ଆଇଛନ୍ ଗୁଟେ ପାର୍ଟିଟେ ମନାମା ବୋଲିକିରି, ଗେଟ୍ ଟୁଗେଦରଟେ ହେଇଯିବା ଆଜକା। ଆଉ କାଏଁଥିର୍ ଲାଗି ହେବା, କାଣା ହେବା, ସେଟା ଆପଣମାନେ ବି ଜାନିଛନ୍, ମୁଇଁ ଆଉ ନା କହେଁ। ତ ଇ ଭିଡ଼ିଓ ମାନେ ତ ଆପଣମାନେ ଦେଖି ସାରିଥିବେ ନ, ମୁଇଁ ସମ୍ବଲପୁରୀରେ ଡାଲିଥିଲି, ହେଲେ ସେଟା ମୋର୍ ପଲେଇଗଲା। ତ ମୁଇଁ ଭାବଲି ହିନ୍ଦୀରେ ଦେଇ ଦେଖସି, ଭଏଲ୍ ନା ଯିବା, ଏ କିନି? ମୁଇଁ ନା ଜାନି ଇଟା ଫେର୍ ଡିଲିଟ୍ ହେଇଯିବା କି କାଣା ହେଇଯିବାଟା, ବାକି ନା ମୁଇଁ ଟ୍ରାଏ କଲି, ଆପଣମାନେ ବହୁତ କହେଲେ ବୋଲିକରି ଟ୍ରାଏ କଲି କି ଚାଲ କରି ଦେଖସି, ହେବା ତ ହେବା, ନାଇଁ ତ ନାଇଁ, ଏ କିନି? ଆଉ ଇଟା ଦିଦି, କୁନମୁନ ଦିଦି, ଯେନ୍ ସମ୍ବଲପୁରୀ ବ୍ଲଗର, କୁନମୁନ ଡେଲି ବ୍ଲଗ୍ କହିକିରି ଯେନ୍ ତାଙ୍କର ବ୍ଲଗିଂ ଚ୍ୟାନେଲ୍ ଅଛେ। ଆଉ ଗୁଟେ ଆଇଛନ୍ ଦିଦି କାନ୍ତି ପ୍ରିୟା ଦିଦି, ଯେନ୍ଟା କି ରାଉରକେଲାର ସମ୍ବଲପୁରୀ ବ୍ଲଗର କାନ୍ତି ପ୍ରିୟା କହିକିରି ତାକର ଚ୍ୟାନେଲ୍ ଅଛେ। ଆଉ ଗୁଟେ ଆଇଛନ୍ ଦିଦି ମିଷ୍ଟର ଆଣ୍ଡ ମିସେସ୍ ପୁରୋହିତ, ଯେନ୍ଟା କି କୁନମୁନ ଦିଦିର ଭଉଣୀ ଆନ୍। ତ ବସ୍ ଇନେ ଛୋଟି ପାର୍ଟିଟେ ମନାମା ଆମେ ୟୁଟ୍ୟୁବର ମାନକର ସାଙ୍ଗେ। ଆଉ କାହାରିକେ ବି ମୁଇଁ ହେନ୍ତା ପାର୍ଟି ମନାବାର୍ ଲାଗି ଡାକି ନାଇଁ, ସମସ୍ତେ ଖାଲି ମତେ ଦେଖବାର୍ କେ ଆସିଥିଲେ। ତ ହେଇ ସୁରାସୁରି ଆମେ ଇ ଛୋଟେ ପାର୍ଟିଟେ ବି ମନେଇ ପକାଲୁଁ। ତ କେହି ବି ଯେତ୍କି ବି ମୋର୍ ୟୁଟ୍ୟୁବର ଅଛନ୍ ଆମର୍ ସମ୍ବଲପୁରୀର, ମାନେ ଯାହାର୍ ସାଙ୍ଗେ ବି ମୋର୍ ଟିକେ ମାନେ ରିଲେସନ୍ ଅଛେ, ମାନେ କି ଯାହାର୍ ସାଙ୍ଗେ ମୁଇଁ ଟିକେ ମିକେ କଥା ହେସିଁ, ସେମାନେ ବି ଖରାପ ନା ଭାବବେ, କାଏଁଯେ ବଏଲେ ମୁଇଁ କାହାକେ ଡାକି ନାଇଁ। ହଁ, ଆପଣମାନେ ଚାହିଁଥିଲେ ନିଜେ ନିଜେ ଆସି ପାରିଥିତେ। ମୁଇଁ କାହାକେ ଡାକି ନାଇଁ, ଆଉ ହେଥିର୍ ଲାଗି ଆପଣମାନେ ମତେ ଖରାପ ନାଇଁ ଭାବୁନ୍। ଆଉ ବଡ଼ା ମଜା ଲାଗୁଥିଲା, ସତେ ବହୁତ ହି ମଜା ଲାଗୁଥିଲା। ସମସ୍ତେ ହେଇକରି ଏନ୍ତା ପାର୍ଟି ମନାଲୁ ନା। ଆଉ କାଣା ହଉଥିଲା ନା, ମାନେ ଗୁଟେ ଥିସି ନାଇଁ କେଁ, ଆଖର୍ ପାଖର୍ ଲୋକମାନେ ବି ଆସିଥିଲେ, ମାନେ ଆମର୍ ପଡ଼ା ପାର୍ଟିର ଯେନ୍ଟା କି, ତ ତାଙ୍କର୍ ସାଙ୍ଗେ ବି ଇ ଜିନିଷଟା ମାନେ ସେୟାର ହେଇପାରିଲା, ତ ସେଥିର୍ଲାଗି ବେଶୀ ଖୁସି ଲାଗଲା। ଆଉ କାଣା ହେସି ନା, ମୋର୍ ଶ୍ୱଶୁର ଘରେ ଥିଲେ କାଣା ହେସି ନା, ମାନେ କି ହେନ ହେନ୍ତା ନାଇଁ, ହେନ ନିଜେ ନିଜେ ଯେନ୍ଟା ବି କରବ କରବ। ତ ଗାଁ ଥି ଅଛେଁ ଯେହେତୁ ବେଶୀ ଭଲ୍ ଲାଗଲା। ବାକି ଗୁଟେ ଜିନିଷଟା ଖରାପ୍ ଲାଗଲା, ଆମର୍ ଟୁରକୁ ନାଇନ ମୋର୍ ପାଖେ, ଆମର୍ ମାହି, ତ ସେଥିର୍ଲାଗି ଖରାପ୍ ଲାଗଲା, କାଏଁଯେ ବେଲେ ମାହି କେକ୍ ବେଲେ ବହୁତ୍ ଖୁସି ହେଇଯାଏସି, ବହୁତ ବେଶୀ। ତ ହେଥିର୍ଲାଗି ବହୁତ୍ ଦୁଃଖ ବି ଲାଗୁଥିଲା। ଲେକିନ୍ କାଣା ହେଲା ନା, ମୁଇଁ ତାର୍ ସାଙ୍ଗେ କଥା ବି ହେଲି, ମୁଇଁ ତାହାକେ କହେଲି ବି, ସେ ମତେ ଫୋନ୍ ଥି କହୁଥିଲା, "ଆଜା ତୁଇ ମତେ ଠକିକିରି ପଲେଇ ଗଲୁ" କହିକିରି। ତ ମୁଇଁ ତାହାକେ କହିଛେଁ କି ନାଇଁ ରେ ବେଟା, ମୁଇଁ ଯେତେବେଲେ ଯିବି ନା, କେକ୍ ଧରିକିରି ଯିବି, ଆମେ ଆଉ ଥରେ ପାର୍ଟି ମନାମା, ତୁଇ, ମୁଇଁ, ମମି କରି କହେଲି ବେଲେ ସେ ହଁ କହେଲା। କେବେ ଆସ୍ବୁ, କାଣା କରବୁ କହୁଥିଲା। ଆଉ ମାହିକେ ଟିକେ ଖୁଜା ଖୁଜା ଲାଗ୍ସି, ବହୁତ୍ ଲାଗ୍ସି। ମୁଇଁ ତାର୍ ସାଙ୍ଗେ ସବୁଦିନ୍ ଫୋନ୍ ଥି କଥା ହଉଛେଁ ନ। ତାହାକେ କିନି ଫୋନ୍ କରବ ବେଲେ କାଟି ଦଉଛେ, କାଁ କରବ? ସେ ତାକେ ଫୋନ୍ କରବ କିନି, ସେ ଯଦି କେନ୍ଟା ଗୁଟେ ଖେଲା ଖୁଲି କରୁଥିବା, ମୋବାଇଲ୍ ଦେଖୁଥିବା ବେଲେ କିନି ଫଟ୍ନୁ କାଟି ଦେସି, ତ ହେଥିର୍ଲାଗି କିନି ସେ ନାଇଁ ଉଠାଏ ଫୋନ୍। ତ ବସ୍ ଇନେ ଦେଖୁନ୍, ଖାନା ପିନା ଇହାଦେ ଟିକେ ନାସ୍ତା ପତର୍ କର୍ମା। ନାସ୍ତା ପତର୍ କରିକିରି ଆମର୍ ଗାଁକେ ଫିର୍ ବୁଲି ଯାଏସୁଁ ଆମେ। ବାକି ଆଏଜ୍ କା ମୁଇଁ ସେ ଭିଡିଓଟା ନାଇଁ ଦିଏଁ, ମୁଇଁ ନାଇଁ ଚାହେଁ କି ଇଟା ଫିର୍ କିଛି ଏନ୍ତା ହେଇଯାଉ। ଆଉ ନେକ୍ସଟ ଭିଡିଓରେ ମୁଇଁ ସେଟା ଦେବି। ମୁଇଁ ସେ ଭିଡିଓଟା ମୋର୍ ସମ୍ବଲପୁରୀରେ ଦେବି, ତ ଆପଣମାନେ ସମ୍ବଲପୁରୀ ଭିଡିଓକେ ଦେଖିବେ। ଆଉ ବସ୍ ଇଟା କିନି ପାର୍ଟି ବିଷୟ ଥି ହିଁ ଭିଡିଓଟା ଥିଲା ଆଏଜକା। ଆଉ ମୁଇଁ ବେଶୀ କିଛି ଇଥି ଏଡ୍ ନା କରେଁ, କହି ନା ହୁଏ, କିଛି ଗ୍ୟାରେଣ୍ଟି ନାଇଁ ନ ଇଟା ବି ରହେବା କି ନାଇଁ ରହେ ଯେ କିଏ ଜାନିଛେ, ତ ସେଥିଲାଗି। ତ ଦେଖୁନ୍, ଆମର୍ ମହାରାଜ ବି ପୁରା ଟେନସନ୍ ହେଇଯାଇଛନ୍ ଆଏଜକା। ଆଉ ସମସ୍ତେ ଆସିଥିଲେ, ଭଲ୍ ଲାଗଲା, ସମସ୍ତଙ୍କୁ ଖୁସି ଲାଗଲା ମତେ ଦେଖିକରି। ଯଶୋଦାସର ଗୀତ ଗାଇ ଦଉଛେଁ, ଆଜିର ଯେନ୍ ମାହୋଲଟା ହେଲା, ନାଇଁ କେଁ? आज से पहले आज से ज्यादा, आज से पहले आज से ज्यादा खुशी आज तक नहीं मिली। इतनी सुहानी, इतनी मीठी, इतनी सुहानी, इतनी मीठी हँसी आज तक नहीं मिली। आज से पहले आज से ज्यादा खुशी आज तक नहीं मिली, आज से पहले। इसको संजोग कहें या किस्मत का लेखा, हम जो अचानक मिले हैं। इसको संजोग कहें या किस्मत का लेखा, हम जो अचानक मिले हैं। मन चाहे साथी पाके हम सबके चेहरे देखो तो कैसे खिले हैं। ओ, आज से पहले आज से ज्यादा खुशी आज तक नहीं मिली। इतनी सुहानी, इतनी मीठी, इतनी सुहानी, इतनी मीठी हँसी आज तक नहीं मिली, आज से पहले। Thank you. ଆଉ ଦେଖୁନ୍, ସବୁ ସରଲା ପରେ ଆମେ ଇଟା ଗାଁ ଭିତରକେ ବାହାରୁଥିଲୁ ବୁଲି ଯିବାର୍ ଲାଗି। ତ ସମସ୍ତେ ହେଇକରି ବୁଲି ଯାଉଛୁ ଆଉ ଏନ୍ତା କ୍ୟାମେରା ଭିଡିଓ କରି କରି ଯାଉଥିଲୁ ଯେ ଆମର୍ ଗାଁ ଲୋକମାନେ ବି ଦେଖୁଥାନ୍, କାଣା କରୁଛନ୍ ଇମାନେ କହିକିରି। ମାନେ ଗୁଟେ ଅଧା ଲୋକ୍ ନାଇଁ ଜାନନ୍ କିନି କି ମାନେ ଏନ୍ତା ଭିଡିଓ କରସନ୍, କାଣା କରସନ୍ ବୋଲିକିରି। ତ ଦେଖୁନ୍, ଇଟା ଦିଦି ଏନ୍ତା କରୁଛନ୍। ଆଉ ଇଟା ଆମର୍ ଗାଁ ଭିତରେ। ବହୁତ ଲୋକ୍ କହୁଥିଲେ ମତେ ଗାଁ ଭିତର ସେୟାର କରବ, ହେଲେ ମୁଇଁ ଇ ଭିଡିଓରେ ପୁରା ନା କରେ, ମୁଇଁ ଆଉ ଗୁଟେ ମୋର୍ ସମ୍ବଲପୁରୀ ଭିଡିଓରେ କରମି, ତ ଆପଣମାନେ ସେ ଭିଡିଓକେ ଦେଖବେ। ଆଏଜ୍ ଆସ୍ବା କି କାଏଲ୍ ଆଏବା କହି ନା ପାରେଁ ସେଟା। ତ ଚାଲ, ଆଜିର୍ ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗ୍ବା, କେହି ଯଦି ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ ବେଲେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବେ। ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।